ଏ ବୁଆ ଗୋ, ଏତେ ଖରା କରୁଛେ ଯେ ରେ, ରହି ନାଇଁ ହେବାର୍ ବୁଆ। ଇଟା ଥିଲା ବେଲହୁ ବେଲହୁ ବେଲିଆ, ଆର୍ କିନି ମୁଇଁ ଏତେ ଗହଦା ଘମକା କିନି ଦେଖିକରି ରହି ନାଇଁ ପାରଲି। ଦେଖିକରି ବେଲେ ମତେ ହେଲା ରହି ନାଇଁ ପାରଲି। ଆର୍ ରିଗ୍ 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 କରୁଥାଏ ଯେ ବଲୁଛୁ। ଗଲି ଆର୍ ଗାଧଲି ଇଟା କିନି ପୁରା ମୁଡୁ କାନନୁ ପୁରା ଗାଧି ଦେଲି, ପୁରା ବେଲ୍ ବୁଡ଼ଲାନ ଇହାଦେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ଭଲ୍ ଥିବେ। ଆରୁ ଇଟା କିନି ସକାଲ ବେଲିଆ, ଆରୁ ମୁଇଁ କିନି ଆମ୍ ଆନିଥିଲି କାଲିର୍ ବେଲହୁକା। ଆଉ ଇଟାକେ କିନି ଇହାଦେ ରାନ୍ଧମି ବୋଲିକରି ଭାବୁଛେଁ, ଚାଚି ଫୁଚି କରି ରାନ୍ଧମି। ଆର୍ ଆମ୍ ତୁନ୍ ନାଇଁ ଖାଏଲେ କିନି ଭଲ୍ ନାଇଁ ଲାଗେ। ଆମ୍ ସିଜନ୍ ଆଏବା ଆର୍ ଆମ୍ ତୁନ୍ ହେଲେ ନାଇଁ ଖାଏବୁ ବେଲେ କାଏଁ ମଜା ଲାଗ୍‌ବା? ହେନ୍ତା, ମୁଇଁ ହେନ୍ତା ବଲସିଁ। ଯେନ୍ ସିଜନ୍ ଥି ଯେନ୍ ଦରବ୍ ଆଉଛେ ସେଟା ଖାଏବାର୍ କଥା। ବେଲେ ଇହାଦେ ଆମ୍ ଚଟନି କହୁଛେଁ ଯେ କିନି ମୋର୍ ଟୁଣୁ ଲାଲ୍ ବାହାରୁଛେ। ଆହାନି ଆମ୍ ଚଟନି ଆର୍ କାଣା କା ଆମ୍ ତୁନ୍, ଆମ୍ ଖଟା, ଆମ୍ ଆଚାର୍, ଏନ୍ତା ଜିନିଷ୍ ମାନେ କିନି ଦେଖ ତାର୍ ମୌସମ୍ ଜାନିକରି କିନି ଖରା ମାସ୍ ହେଲା କି କିନି, ଖରା ମାସେ ଲୋକକୁ ଭାତ୍ ପାଏନ୍ ନାଇଁ ଖୁଏ, ବେଲେ ହେଥିର୍ ଲାଗି କିନି ହେସି ବେଲେ କିନି ଲୋକ୍ ଆମ୍ ଜାମ୍ ଥି ଟିକେ ଥିର୍ ପାଏନ୍ ଟିକେ ପିଇସନ୍। ହେଥିର୍ ଲାଗି କିନି ଇଟା ଆମ୍ ଇଟା ସିଜନ୍ ଥି ଆସିଛେ। ଆର୍ ଖରାକେ ଦେଖୁନ୍, ଆରୁ ଆମ୍ କିନି ଇଟା ମୁଇଁ କାଟି କାଟି କରି କୁଇଲିକେ ଅଲଗେଇ ଦଉଛେଁ। ଆର୍ ହେ ଗୁଟେକେ ନେ ଛାଚିଥିନି, ହେଟାକେ ସୁକେଇ ଦେମି। ଆରୁ ଇଟା କିନି ଛାଲି ଅଲଗେଇ କରି କରମି କାଁ ବୋଲିକରି ଭାବୁଥିନି, ଆର୍ ଫିର୍ ବଏଲି ନାଇଁ ରେ ବୁଆ, ଛାଲି ନାଇଁ ଅଲଗେଇ, ଛାଲି ଥଉ, ଆର୍ ମୁଇଁ ରାନ୍ଧମି ବୋଲିକରି ନିକେ ଆଜିକା ଏଟା ଆମ୍ ତୁନ୍ ରାନ୍ଧମି, ବିନା ମିର୍ଚା, ବିନା ମସଲା, ଆର୍ କାଣା ବଲସନ୍ କି, ଏନ୍ତା ବି ନାଇଁ, ଖାଲି ମିଠା ମିଠା, ହେଲା, ମିଠା ମିଠା କରି ରାନ୍ଧମି ବୋଲିକରି ଏଟା କରିଛେଁ। ଭିଡ଼ିଓ ଭଲ୍ ଲାଗ୍‌ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯେନ୍‌ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ ଟିକେ କରିଦେବେ। ଆର୍ ମୁଇଁ ଇହାଦେ କାଣା କରୁଛେଁ ଯେ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନିପାରବେ ଭିଡ଼ିଓ ଭିତରର୍ କଥା। ଆରୁ ଦେଖୁନ୍, ଦୁରକୁଟା ଖରା କଲାନ କିନି, ଆର୍ ଖରା ମାସେ ଦେଖୁନ୍ ତ ମୋବାଇଲ୍ ଥି ତ ଦେଖୁନ୍ ଛୁଆ ଚୋର୍ କେନ୍ତା ଜନମ୍ ଛୁଆ ଗୁଟେ ନେଇଯାଇଛନ୍ ଯେ, ଏନ୍ତା ଖରା ମାସ୍ ହେଲେ କିନି ଛୁଆ ଚୋର୍ ଆଏସି ବଲସନ୍। ଆର୍ ଆମେ ଛୁଆ ଛୁଆ ଥିଲା ବେଲେ କିନି ଛୁଆ ଚୋର୍ ଆଏସି ବଲନ୍ ଯେ କିନି ଆମେ ଡରେ ଘରୁ ନାଇଁ ବାହାରୁଁ। ଆରୁ ହଉଥିବେ ନି? ଆର୍ ଛୁଆ ଚୁରେଇ ନଉଥିବେ। ଦେଖୁନ୍ ତ କେତେ ଦୁଃଖର୍ କଥା। ମତେ ସେ ମା'କେ ଦେଖିକରି ନିକେ କେନ୍ତା ଲାଗୁଥାଏ। ରାମ୍ ମନ୍ଦିର୍‌ର ଆଗାଡ଼ୁ, ତାମାନେ ଇଟା କରସି ଆର୍ ହେନୁ ଛୁଆ ନେଇଯିବାଟା ହେଲା। ବାକି ଭଗବାନ୍ କିନି ସତ୍, ପ୍ରଭୁ ଶ୍ରୀ ରାମଚନ୍ଦ୍ର କିନି ତାର୍ ଛୁଆକେ ଫିର୍‌କେ ଫିରେଇ ଦେଲେ। ଆର୍ ସେ ଛୁଆ ପାଏଲା। ଦେଖୁନ୍ କେତେ ଦୁଃଖର୍ କଥା ଏ। ପୁରା ମତେ ସେ ଛୁଆକେ ତାର୍ ମାନେ ମୁଇଁ ଦେଖୁଥାଏଁ ନ କେତେବେଲେ ପାଏବା ତାର୍ ଛୁଆକେ, କେତେବେଲେ ପାଏବା ବୋଲିକରି ଭାବୁଥାଏଁ। ବାକି ପାଏଲା ଯାହା ବି ହଉ। ଆରୁ ମା କେନ୍ତା ଲାଗୁଥିବା କହ ତ, 1.5 ବର୍ଷର୍ ଛୁଆ ହେଲେ କିଏ ଗୁଟେ ନେଇଯିବା ଯେ ହେଲେ, ତାର୍ ଛୁଆ ନାଇନ ତ ନାଇନ। ଆରୁ ଲୁକର୍ ଛୁଆକେ ଚୁରାବା ଯେ ହେବା କେଁ କହ? ଆରୁ ଇଟା କିନି ଆମ୍‌କେ ଫାପେ ସିଝେଇଛେଁ ଇଟା। ଫାପେ ତାର୍ ମାନେ ସିଝେଇ ଦେଇଛେଁ। ଆରୁ ଯେନ୍ତା ଭୁର୍କୋ କରି ହେବା ହେନ୍ତା ଇଟା ରାନ୍ଧୁଛେଁ। ଆରୁ ନୁନ୍ ହଲ୍‌ଦି ଦେଇକରି ଭାଜି ଦେଇଥିଲେ ବି ବନେଇ ହେସି। ବାକି ମୁଇଁ ଆଜକା ସିଝେଇ କରି ନିକେ କରସିଁ ବେଲେ ସେଟା ବି କିନି ଗୁଟେ ବେଲେ ଟିକେ ଇଟା ଲାଗ୍‌ସି, ଆମ୍ ସିଝବାର୍ ତକ୍ ତ ଭାଜିଥିଲେ ବି ଇଟା କରବୁ। ଯେ କାଁ କରି ସିଝେଇ ଦେଇଛେଁ କହେମି, କଷା ପାଏନ୍, ଆମ୍ ଛାଲିର କଷା ପାଏନ୍ ଯିବା ବୋଲିକରି ସିଝେଇ ଦେଇଛେଁ। ଆର୍ ଜହ ଖଟା ନାଇଁ କରବାର୍ ବୋଲିକରି ମୁଇଁ ହେନ୍ତା ସିଝେଇ ଦେଇଛେଁ। ଆର୍ ପାଏନ୍‌କେ ଟିକେ ଅଲଗେଇ ଦେଇଛେଁ। ନହେଲେ ଗୁର୍ଦୁ ଖଟା କଲେ କାଣା ହେସି କି, ଜହଟେ ଖଟା କଲେ ଟିକେ ଆଚ୍ଛା ନାଇଁ ଲାଗେ। ଆର୍ ହେଟା କିନି ମସଲା ତାର୍ ମାନେ ପାନ୍ ମହୁରି, ଜିରା, ସୁର୍ସୋ, ମିର୍ଚା ସବୁ ହେଟାକେ ଗ୍ରାଇଣ୍ଡିଙ୍ଗ କରିଥିଲି। ମିର୍ଚା ଜହ ନାଇଁ ଦେଇ ଗୁଟେ କି ଦୁଇଟା। ଆରୁ ଟିକେ ରାଗ୍ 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 କରିଥିବା। ଆର୍ ଖଟା ଖଟା ମିଠା ମିଠା ବୋଲିକରି ହେଟା କିନି ଇଟା କରିଛେଁ। ଆର୍ ଦେଖୁନ୍, ମୁଇଁ ଏନ୍ତା କରି ରାନ୍ଧେ ଖୁବ୍ କେତେ ଇ ଆମତୁନ୍‌ଟା କିନି ଯଦି ଏନ୍ତା ମିଠାଟା କରବ, ଟିକେ ମିଠା ଲାଗ୍‌ଲା, ନୁନ୍ ଲାଗ୍‌ଲା, ମିର୍ଚା ଲାଗ୍‌ଲା, ବଢ଼ିଆ ଲାଗ୍‌ସି। କାଏଁ ଭଲ୍ ଲାଗ୍‌ସି ଯେ ପରେ। ଆର୍ କଲର୍ ଦିନେ ମୁଇଁ ନାଇଁ ଦେଇ, ଦେଖୁନ୍, କାଶ୍ମୀରୀ ମିର୍ଚାକେ କାଏଁ କଲର୍ ଦେଲେ କିନି ଲାଲ୍ ଦିଶଥିତା, ବାକି ମୁଇଁ କଲର୍ ନାଇଁ ଦେଇ। ଆର୍ ଇନେ ଗୁର୍ ଦୁଇ ଫେଲା ଦେଇଦେମି ଇହାଦେ। ଗୁର୍ ବି ଲେବା, ତୁନ୍ ବି ହେବା। ଦେଖୁନ୍, କେନ୍ତା ସୁନ୍ଦର୍ ହେଲା କିନି ଦେଖୁନ୍। ଆର୍ ମିଠା ମିଠା କିନି, ଆର୍ କେତେ ବଢ଼ିଆ ଲାଗୁଥିଲା, ମୁଇଁ ତ କେତେ ଖାଇଥିନି ଯେ କହି। ଆର୍ ତୁନ୍ ହେଲା କିନି ମୁଇଁ ଟିକେ ଇଟା, ତାର୍ ମାନେ କେନ୍ତା ଲାଗୁଛି ରେ, ଗିନାଥି ଖାଏଲେ କେନ୍ତା ଲାଗ୍ବା, ପତ୍ରେ ଖାଏଲେ କେନ୍ତା ଲାଗ୍ବା, ଖୁରିଥି ଖାଏଲେ କେନ୍ତା ଲାଗ୍ବା। ଟିକେ ମୁଇଁ ହେନ୍ତା ଟିକେ ଖଟା ଜିନିଷ୍ଟା ହେଇଥିଲେ ଏଟା ମୁଇଁ ଖାଇନେସି ନ ଏଟା। ଆରୁ ହେଟା ଲେଥା ବି ରାନ୍ଧିଥିଲେ ମୁଇଁ ଖାଇନେବି ଆଗ୍ରୁ। ଏନ୍ତା ତୁନ୍ ମାନେ ହେଲେ କିନି ଖାଇଦେସି ମୁଇଁ ଆଗ୍ରୁ। ଟିକେ ଲୋଲ୍ ହେଇଟା ତ କହେ କେତେ କହେମି ହେଲେ ଲୋଲ୍ ଟିକେ। ଟିକେ। ଟିକେ ନେସି। ଜହଟେ। ଜହଟେ ଲୋଲ୍ ହେଇ ପରେ। ଜହଟି? ହଁ, ପ୍ରିୟା ବୋଲଛେ, ଜହଟେ ଲୋଲ୍ ହେଇ ବୋଲଛେ। ଜହଟି? ବହୁ। ବହୁ। ଆର୍ ଆମର୍ ଦୁଆରେ କିନି ଘଣ୍ଟି ବଟନ୍ ବାଜୁଛେ, ଢନ୍, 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 ଢନ୍ କରୁଛେ। ଆର୍ ଭିଡିଓ ନାଇଁ କଲା କାଁ କରିକି ଟିକେ କାଲିକା ଅସୁବିଧା ବେଲେ କିନି, ଅସୁବିଧା ବି ବନେଇ ବେଲେ କିନି ମନ୍ ଟିକେ ଭଲ୍ ନାଇଁ ଲାଗ୍ଲା, ଅସୁବିଧା ଟିକେ ହେଇଗଲା ବେଲେ, ଆମର୍ ବେଲେ ଏନ୍ତା ପଡ଼ାଥି ଗୁଟେ ଅସୁବିଧା ହେଇଗଲା ଯେ କିନି, ଆରୁ ତାର୍ ମାନେ ମୁଇଁ ଟିକେ ହେନ୍ତା ଲୋକ୍ ଏ, ଘରେ ରହେବାକେ ଆର୍ ମନ୍ ନାଇଁ କରେ ବେଲେ ଭିଡିଓ ନାଇଁ କରିପାରଲି। ଭିଡିଓଟା ତାର୍ ମାନେ ଥିଲା, ଇ ଭିଡିଓଟା ଥିଲା, ନାଇଁ କରିପାରଲି। ଆର୍ ଏଟା ତାର୍ ମାନେ ଟିକେ ମୋର୍ ମନ୍ ବି ଟିକେ ହେନ୍ତାଟା, ମୁଇଁ ଟିକେ ତାର୍ ଘର୍ ସେ ତାର୍ ଘର୍ ପାଞ୍ଚ ଲୁକିଆ ଲୋକ୍ କିନି, ହେନ୍ତା ବେଲେ ନାଇଁ କରିପାରଲି ମୁଇଁ। ଆର୍ ଏଇଟା କିନି ତୁନ୍ ରାନ୍ଧିଛେଁ, ଚନା ଆଲୁ। ଚନା ଆଲୁ। ଏ ପ୍ରିୟା, ଯା ଚନା ଆଲୁ ଘୁଷୁରି ଦେବୁ, ଯା। ଯା, ଯା, ଯା। କାଲ୍‌କେ ରାନ୍ଧମା, ଯା। ହାଁ? ପେନ୍। କାଁ ପେନ୍? ପେନ୍। ନେବୁ ଯା। କେନ୍? ଆର୍ ଏଟା ଏନ୍ତା ମାସ୍ ଏ ଯେ କିନି ହର୍ ଦିନ୍ ଚନା ଖାଏବୁ। ମୁଇଁ ତ ଖାଏସି ଚନା ଟିକେ, ମତେ ଭଲ୍ ଲାଗ୍ସି। ଚନା ତରକାରୀ, ଚନା ଭଜା, ଚନା ଯେନ୍ଥି ହେଲେ ଆଲୁ ଚନା ମାଖନ୍, ଏନ୍ତା ସେନ୍ତା ଲଟର୍ ପଟର୍ ସଟର୍ ବଟର୍ ସବୁଦିନେ ଚନା ତୁନ୍ ଖାଏବାକେ ମିଲ୍ସି। ମିଲ୍ସି ବେଲେ ଭଲ୍ ଲାଗ୍ସି, ରାନ୍ଧସି ବି ଯେ ଆମର୍ ପ୍ରିୟା ବଲସି, "ହେ ଗୋ ମା, ତୁଇ ଚନା ରାନ୍ଧି ରାନ୍ଧି ଆମକୁ ଚନା କରିଦେବୁ ଗୋ" ବଲସି ଯେ, "ନାଇଁ ରେ, ମୋର୍ ଝି ମାନେ କାଇଁ ଚନା ହେବେ ଯେ" ବଲସି। ଆର୍ ଦେଖୁନ୍, ବଢ଼ିଆ ହେଇଛେ କିନି ମୋର୍ ତରକାରୀଟା। ପାଏନ୍ ପୁନି ଟିକେ ଦେମା ଆର୍ କିନି କିଟା କର୍ମା। ଏନେ ନାଇଁ ର। ଏନେ ନାଇଁ ବେଲେ ଘରର୍ ଡବା ମାନକେ ଥିବା ଦେଖ୍। ଆର୍ ମୋର୍ ଝି କିନି କେତେ କବାର୍ କରୁଛେ ଗୋ, ବରଗିଲେ କରସି ତାର୍ ମାନେ। ମୁଇଁ ଫିର୍ ଭାସି ବୁଆ ଛୁଆ ଲୋକ୍ ଏତେ କର୍ବା କେଁ ରେ ବଲସି। ଆରୁ ନିଜେ କର୍ବାକେ ପଡ଼୍ସି, କାଁ କରବୁ ଟିକେ ମୁଇଁ କିନି ଇ ଦେହେ ଭଲ୍ ନାଇଁ ରହେବାର୍ ଯେ ଉଠି କରି ବସି କରି ଇଟା କରସି ସେଟା କରସି, ନାଇଁ ବଲବାର୍। ସେ ଛୁଆକେ ବରଗୁଛେଁ ଆର୍ ସେ ଛୁଆ ବି କରୁଛେ। ଆର୍ ମୁଇଁ ରାନ୍ଧି ରୁନ୍ଧା ସାଏଲି, କେତେବେଲ୍ ଖରା କରିଛେ ଯେ ଦେଖୁନ୍। ଆରୁ କିରଣ ବାପା ଲୁଙ୍ଗି ମାନେ ଇଟା ମୁଇଁ କାଚି ଦେଇଥିଲି। ଆର୍ ଉଲି ଉଲା କରି ହାନି ଟିକେ ରଖିନେମି, କାଁ କରି ଖରାଥି ଜହ ବେଲ୍ କପଡ଼ା ରଖ୍ଲେ ନିକେ, କପଡ଼ାଟା ଦୁର୍ବଲ୍ ହେଇଯାଏସି, ନାଇଁ ହୁଏ। ହେଥିର୍ଲାଗି ଇଟା ମୁଇଁ ଲୁଙ୍ଗି ମାନେ ଇଟା ଖରାଥି ଦେଇ ନାଇଁ ଥିସି ବେଲେ କିନି ତାପରେ ଆସ୍ବେ ବେଲେ ଫିର୍ ପିନ୍ଧି ପୁନ୍ଧା ନେବେ ବୋଲିକରି, ହେଥିର୍ଲାଗି ଇଟା ସନିଆ ଉପରେ ବେଲ୍ ହେଇଗଲାରୁ। ଆର୍ ଇଟା କିନି ସବୁ କରି ସାଏଲି, ଦେଖୁନ୍, ରନ୍ଧା ବଢ଼ା ସବୁ ସର୍ଲା। ଆର୍ କପଡ଼ା ଲତା ଘିଚ୍ଲି, ଆର୍ ମୁଇଁ କିନି ଇଟା ଯାଉଛେଁ ଘର୍କେ। ଆନି ଇଟେ ଦେମି ଆ। ଆର୍ ଇଟା ସିଧା ସିଧା ବେଲହୁକା ପାଏନ୍ ବସେଇଛୁଁ, ଦାଏଲ୍ ବସେଇଛୁଁ, ଆର୍ ଦୁଆରେ ଆମେ ରାନ୍ଧୁଛୁଁ। ଘର୍ ଗହଦେ କିନି ରହି ନାଇଁ ହେବାର୍, ହେଥିର୍ଲାଗି ଇଟା କେଁ ଦାଏଲ୍ ରାନ୍ଧୁଛେଁ ଯେ ବି ଟିକେ କହୁଛେଁ। ଇଟା ସେମି ଦାଏଲ୍ ଏ, ଆରୁ ଇଟା ଭାତ୍ ଫୁଟ୍ବା ଆହାନି, ଆରୁ ସେମି ଦାଏଲ୍ ବେଲେ କିନି ହେଟା ମୁଇଁ ରାନ୍ଧ୍ମି। ଆରୁ ଇଟା ଦେଖୁନ୍, ମୁଇଁ ଇଟା ବେଲହୁର୍ ବେଲିଆ କିନି ଟିକେ ଟିକେ ଗାଧି ଗାଧି ଦେସି, ମୁଡ଼ୁ କାନୁ ବେଲେ କିନି, ଗହଦା ଲାଗି ବଲେ ତ ସଖାଲୁ ଟିକେ ଗାଧିଥିବ ଆର୍ ସେ ଲୋକ୍ ଥିବ ଘରେ, ରନ୍ଧା ବଢ଼ା ଇଟା ସେଟା, ଗରମ୍ ଗୁର୍ମା ଇଟା ସେଟା ଥି ବେଲେ କିନି ହେଥିର୍ଲାଗି ଟିକେ ଭଲ୍ ନାଇଁ ଲାଗେ। ଆର୍ ବେଲହୁର୍ ବେଲିଆ ଫିର୍ କିନି ମୁଡ଼ୁ ମୁଡ଼ା ଟିକେ ଗାଧି ନେଲୁ ବେଲେ କିନି ପୁରା ଫ୍ରେଶ୍ ଲାଗ୍ସି। ଆରୁ ଇଟା କିନି ସକାଲ୍ ବେଲିଆ ଆର୍ ଆମେ ବନଉଛୁଁ ଚକେଲ୍ ଇଟା। ଆରୁ ଚାଉଲ୍ଟା କିନି ବୁତରା ହେଇଥିଲା, 2 ଦିନ୍ ହେଇଯାଇଥିଲାନ। କାଁ କରବୁ, ବାଟି ନାଇଁ ପାର୍ଲି ବେଲେ କିନି ଏନେ ବନେଇଥି ବେଲେ ସେ ଚାଉଲ୍ ଇଟା ବାଟ୍ଲି। ଆର୍ କିନି ଇଟା ଚକେଲ୍ ବନଉଛେଁ ମୁଇଁ, ଆରୁ ପାତଲ୍ଘଟା ଚଟନି, ତାର୍ ମାନେ ବଢ଼ିଆ ଲାଗ୍ସି ପାତଲ୍ଘଟା ଚଟନି। ପାତଲ୍ଘଟା ସିଝେଇ କରି ବନାଲେ ଚୁଡ଼ୁମନ୍ ଲାଗ୍ସି ବେଲେ କିନି ହେଥିର୍ଲାଗି ପାତଲ୍ଘଟା ଚଟନି ପ୍ରିୟାକେ ବେଲେ, କାଏଁ ଚଟନି କର୍ମା ରେ ପ୍ରିୟା ବେଲେ, ବେଲେ ପାତଲ୍ଘଟା ଚଟନି କର୍ମା ଗୋ ମା ବେଲା ବେଲେ ଠିକ୍ ଅଛେ ସେ ବୋଇଲି। ଆରୁ ଇଟା ଚକେଲ୍ ମୁଇଁ ବନେଇ ଦଉଛେଁ। ଇଟା ବିରି ବୁରା ନାଇଁ ଦେଇ, କାଏଁ ଅସତ୍ କଥା କହେମି। ଆରୁ ସୁଜି ଟିକେ ଦେଇଥିନି, ଜଷ୍ଟ ଟିକେ ସୁଜି, ଉଷୁନା ଚାଉଲ୍ ଏ ବେଲେ କିନି ହେନ୍ତା ନାଇଁ, ଟେଷ୍ଟଟା କିନି କାଣା ଗୁଟେ ମିଶିଥିଲେ କିନି ଟେଷ୍ଟ ଟିକେ ତାର୍ ଦୁସ୍ରା ଆଏସି। ଆର୍ ବି ଚାଉଲ୍ରଟା କିନି ତାର୍ ଟେଷ୍ଟ ଟିକେ ଅଲଗା ଆଏସି ବେଲେ ହେନ୍ତା। ଆର୍ ଚକେଲ୍ ବେଲେ କେନ୍ତା ହଉଛେ ଯେ ଦେଖୁନ୍, ଆସୁନ୍ ଖାଏମା। ଇଟା କିନି ମୁଟା ମୁଟା ଚକେଲ୍ ନାଇଁସେ, ପତଲା ପତଲା ଚକେଲ୍ ବି ନାଇଁସେ, ତାର୍ ମିଡିୟମ୍ ସାଇଜର ଚକେଲ୍, ଅତକି ମୁଟା ନାଇଁ କି ଅକବିର ଥୋ ଥୋ ଥୋ, ହେନ୍ତା ଚକେଲ୍ ଭଲ୍ ଲାଗ୍ସି। ବାକି ମୁଇଁ ହେନ୍ତା ଚକେଲ୍ ବି ଆହାନି ମୋର୍ ହରବର ଅଛେ ବେଲେ କିନି ମୁଇଁ ହେନ୍ତାଟା ବି ନାଇଁ ବନାବାର୍। ଆର୍ ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ହେଇଛେ, ଖାଏବାକେ ବି ହେନ୍ତା ଲୁବ୍ ଲୁବନିଆ ଆର୍ ଭଲ୍ ଲାଗ୍ଲା। ଆର୍ ଇଟା କିନି ଏନ୍ତା ମୁଟା ମୁଟା ଚକେଲ୍ କିନି କିଏ କିଏ ବନାସନ୍ କିନି ଯେ କହି ନାଇଁ ପାରେ। ଆରୁ ମୋର୍ ମା ଆଗରୁ ବନେନେ ଏନ୍ତା ମୁଟା ମୁଟା ଟିକେ ଟିକେ ଥିବା କିନି ଚକେଲ୍। ଆର୍ ଚକେଲ୍ ଥି ଚିନି ଦେଲେ ଯେ ଖାଏସ୍, ବାକି ମତେ ଚିନି ଦେଲେ ଭଲ୍ ନାଇଁ ଲାଗେ। ଆମର୍ ଛୁଆମାନେ କିନି ଚିନି ତ ବହୁତ୍ ଚିନି ଦେଲେ ଭଲ୍ ଲାଗ୍ବା ବଲସନ୍, ବାକି ମୁଇଁ ଏଥି ଚିନି ନାଇଁ ଦେଇ। ଆରୁ ଚଟନି କରମି ଆର୍ କାଁ ହେଲା ଯେ ଫିର୍ ଚିନି ଦେମି ବୋଲିକରି ନାଇଁ ଦେଇକିନି। ଆରୁ ଲେସୁଙ୍ଗା ପତର୍ ପୁତରା ନାଇନ, ମୁଇଁ ଆନି ଗଲେ ତ ଥିବା ବେଲେ ନାଇନ। ଆରୁ ଏନ୍ତା ସୋର୍ ଚୁଙ୍କିଟା ପରଜିମି। ଟମାଟର୍ ତିନିଟା ସିଝା ହେଇଥିଲା, ପ୍ରିୟା ସିଝେଇଥିଲା। ଆରୁ ସେଥି ଅଦା, ଲେସୁନ୍, ମିର୍ଚା ଏନ୍ତା ଦେଇକନିକେ ଚଟନି ବନା ହେଇଛେ। ଆର୍ ସେଟା ପରଝି ଦେମି ଟିକେ। ଆରୁ ଗ୍ରାଇଣ୍ଡିଙ୍ଗ କଲାଟା କିନି ଟିକେ ବହଲିଆ ହେଇଥିସି ବେଲେ କିନି ବହଲିଆଟା ଚଟନି ଚୁଟନା ଖାଏବାକେ ମନ୍ ନାଇଁ ଲାଗେ। ଏନ୍ତା ଇଟଲି କି ଏନ୍ତା ଯେଥି କିନି ଅକବିର ବହଲିଆ ଚଟନି ଖାଏବାକେ ମନ୍ ନାଇଁ ଲାଗେ। ବେଲେ କିନି ପତଲା ଚଟନି ଭଲ୍ ଲାଗ୍ସି ଯେ ଇଟା କିନି। ବାକି ଲେସିଙ୍ଗା ପତର୍ ମୁଇଁ ନାଇଁ ଆନବାର୍, ଆନିଥିଲେ ଆନିଥିତା, ଏଡ଼ଜଷ୍ଟ ଇଟା କରିଦେମା। ଆର୍ ମିର୍ଚା ଦେଲେ, ସୁର୍ଷୋ ଦେଲେ, ଆରୁ ଆହାନି କିନି ପାତଲ୍ ଘଣ୍ଟା ଯେନ୍ ବଟା ହେଇଥିଲା, ହେତାକେ ଢାଲମି। ସୁର୍ଷୋ ଚଟକୁଛି। କେତେ ଆନଲୁ ରେ? ଯେତେ ଖାଇବାର କଥା ସେତେ। ଚୁପ୍ ଚୁପ୍ କଷମା ଆର୍ ଖାଏମା। ଦୁଇ ମା ଝି ଦେଖୁନ୍। ପାଏନ୍ ଟିକେ ଦେଇଛେଁ ବଲେ ତ ବାଟଲାଟା ଏନ୍ତେ ନାଇଁ ସେ। ତାହେଲେ ପାଏନ୍ ଟିକେ ଦେଇଛେଁ। ଆରୁ ଆହାନି ଆମେ ଖାଏମୁ ମାଇ ପିଲା। ବେଲେ ମାଇ ପିଲା। ହଁ, ମାଇ ପିଲା ନାଇଁ ଖାଉଁ କେ, କିରଣ, ପ୍ରିୟା, ମୁଇଁ ଦୁଇ ମାନେ ନାଇଁ ଖାଉଁ ବେଲେ ଖାଇସାରଲାନ ପ୍ରିୟା ଆର୍ କିରଣ ବେଲା ର ଟିକେ ପଛେ ଖାଇମି, ପଛେ ଖାଇମି ବେଲା। କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଆର୍ ଚଟନି ସାଙ୍ଗକେ କେଡ଼େ ମଜା ଲାଗୁଛେ। ଆଉ ମୁଇଁ କିନି ଇହାଦେ ଇଟା ମେକା ଚିପ୍ସ ଖାଉଛେଁ। ଟିକେ ଲଢ଼େଇ ବାଇଟା କିନି ଇଟା ଯେନ୍ଟା ପାଇଲେ କିନି ସେଟା ଖାଇଦେସି ମୁଇଁ, ମତେ ଭଲ୍ ଲାଗ୍ସି। ଆର୍ ଇଟା କିନି ଦେଖୁନ୍, ମୁଇଁ ମୁଡ଼୍ ଧୁଇଥିଲି ଇଟା। ଆଉ ଥିଲା ଇଟା କିନି ହନୁମାନ ଜୟନ୍ତୀ ଦିନର୍ ଭିଡିଓ ଏ। ଆଉ ଇଟା ମୁଇଁ କିନି ଚକୋଲେଟ୍ ଗୁଟେ ଖାଉଛେଁ, ପ୍ରିୟାକେ ମାଗଲି ଚକୋଲେଟ୍ ଗୁଟେ ଦେ, ହଜମ୍ ନାଇଁ ହେଲା ବାଗିର୍ ଲାଗଲା। ବେଲେ କିନି ଚକୋଲେଟ୍ ଗୁଟେ ଦେ ପ୍ରିୟା ବେଲେ କିନି ଚକୋଲେଟ୍ ଦେଲା ଯେ କିନି ଖାଇ ଖାଇ କରି ଇଟା ମୁଇଁ ଶାଗ୍ ବାଛୁଛେଁ। ସତ୍ ସତରେ ଝିଟପିଟି। ଶାଗ୍ ସୁଗି ବାଛଲି, ରାନ୍ଧି ରୁନ୍ଧା ସାରିଲି। ଆଉ ଇଟା ଥିଲା ତାର୍ ଆରପର ଦିନ ଭିଡିଓ, ହେଇ ଦିନଟା ନାଇଁ ସେ। ତାର୍ ମାନେ ଚଟନି ବାଟିମି ଇଟା ମୁଇଁ। ଆମ୍ ଚଟନି, କେତେ ଖରାଥି ବସିକରି ବାଟୁଛେଁ, ମୋର୍ ମା ବେଲା, "ମା, ଖରାଥି କାଁ ହେଲେ ବସିକରି ବାଟୁଛୁ, ଛାଏଁ ତଲେ କେ ସିଲ୍ ରଖତୁ କିନି" ବେଲା ଯେ। କେତେ ଫେର୍ ଅନ୍ଧାର ବିକାଲ କାଣା କରୁଥିସୁଁ ବୁଆ। ଆହାନି ଘାଏକର୍ ଲାଗି ବଏଲି। ଆରୁ ଇଟା କିନି ମୁଇଁ ଘାଏକର୍ ଲାଗି ବାଟି ଦଉଛେଁ, ଇଟା ହେନ୍ତା ବେଲେ ନେ। ଦୁଆରେ ଖରାଥି ମୁଡ଼େ କପଡ଼ା ଦେଇଛେଁ। ଆର୍ ଟାଏଁ ଟାଏଁ ଖରା କରୁଛେ। ଆର୍ ଆମ୍ ଚଟନି କିନି ଗ୍ରାଇଣ୍ଡର୍ ଥି ବାଟଲେ ଭଲ୍ ନାଇଁ ଲାଗେ। କାହାକେ କେନ୍ତା ଯେ ଦେଖବେ, ସିଲେ ବାଟବେ, ଆଉ ବଢ଼ିଆଁ ଲାଗ୍ସି। ଯେ ଥରେ ଯଦି ହଚକଚେଇ ଦେବେ ବେଲେ ଭଲ୍ ଏ, ଆଉ ସିଲେ ବାଟଲେ ଚଟନିଟା ଜହ ବଢ଼ିଆଁ ଲାଗ୍ସି। ଆର୍ ମୁଇଁ କିନି ଇଟା ସବୁ କବାର୍ କରି ସାଇଲି, ଖାଇ ପିଇ ସାଇଲେ। ଆରୁ କବାର୍ ମତେ କେତେ ହେସି ଯେ ଦେଖୁନ୍, ପୁରା 2-2:30 ବଜେକେ। ଇଟା କପଡ଼ା ଲତା ଟିକେ କାଚୁଛେଁ। ଦୁଇ ବାଲ୍ଟିନ୍, ତିନିହି ମାଇ ପିଲାଟା, ତାର୍ ବୁଆରଟା, ତାର୍ ଝିଅରଟା, ତାର୍ ପୁଅରଟା। ଆର୍ ତାରଟା? ଆଉ ମୋରଟା ନାଇଁ ସେ ରେ ବୁଆ, ମୋରଟା ନାଇଁ ସେ, ମୁଇଁ ସକାଲେ ଗାଧଲା ବେଲେ କାଚି ଦେସି ମୋରଟା। ଇଟା ତିନିହି ମାଇ ପିଲା କପଡ଼ା ଲତା କିନି ଇଟା କାଚମି ଇହାଦେ ଦୁଇ ବାଲ୍ଟିନ୍, କେଡ଼େ କେଡ଼େ ବାଲ୍ଟିନ୍ ଥି। ବୁଆ ଗୋ, କପଡ଼ା କାଚଲେ ଯେ ଚଲି ରେ ବଲବେ। ଆଉ ତ ନାଇଁ ପିନ୍ଧୁ ସେ। ହଁ, କେନ୍ତାଟା ପିନ୍ଧବେ କହ। ଏଟା ଦୁଇପହରିଆ ସମୟ, କିରଣ ବାବା ବି ଖାଇ ନାଇଁ ଆସବାର୍ ତେଲେ। ଆର୍ କିରଣ ହେଟା କେନା ଲୁ ଗାଧି ଆଲା, ସାଇକେଲ୍ କେ ଦୁଆରେ ଡେରିଛେ। ଇ କିରଣ ବି କିନି ଘରେ ନାଇଁ ଗାଧବାର୍ ଟା, କେନାଲେ ପାଏନ୍ ଆସବାର୍ ତ କିନି କେନାଲ୍ କେ ଯାଉଥିବା ନ ରେ ବୁଆ। କେନାଲେ ପାଏନ୍ ଆସବାର୍ ତକ୍ ତ ଗୋ ଗାଧମି ବଲସି। ଆର୍ ସେ ତାର୍ ଗାଧି ଗଲା, ତାର୍ ଲୁଗାପଟା ଥିଲା, ପ୍ରିୟାରଟା ଗାଧଲା ସେ ଥିଲା, ଆର୍ ତାର୍ ସ୍କୁଲ ୟୁନିଫର୍ମ କାଣା ମାନେ ସବୁ ଇଟା ମୁଇଁ କାଚ୍ଲି, ଇହାଦେ କାଚୁଛେଁ। ଇଟା ଶୁଖେଇ ଶୁଖା ଦେମି, ଖରାର୍ ବେଲା କାଚ୍ଲେ କିନି ଶୁଖବା ଜଲ୍ଦି ବୋଲିକରି ଇଟା କାଚୁଛେଁ। ଯହ, ଭିଡ଼ିଓକେ ଲମ୍ବା ନାଇଁ କରୁ, ଇନ ରଖମା। କାଲିକା ଭେଟମା ନେକ୍ସଟ ଭିଡ଼ିଓରେ। Good bye.